ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆମେ ବି ଭଲ୍ ଅଛୁଁ। ଆରୁ ବହୁତ ଦିନ ପରେ ଏଇଟା ଭିଡ଼ିଓ ଗୁଟେ ବନଉଛେଁ, କାମର ଲାଗି ଅପଲୋଡ଼ କରି ନାଇଁ ପାରୁଥାଇ, ଭିଡ଼ିଓ ନାଇଁ ହେଇପାରୁଥାଇ। ଆଉ ଆଜି ଆମେ ଆନିଛୁଁ ଟିକେ ଚିକେନ୍, ଚିକେନ୍ ଟିକେ ଦେଖିଦେବେ। ଆରୁ ଦେଖ, ଇଆଡ଼େ ଅଛେ ଏଇଟା ଦେଶୀ ଚିକେନ୍, ବଏଲର୍ ବି ନୁହେସେ। ଇଆଡ଼େ ପିଆଜ ଟମାଟର ବି ରଖିଦେନୁନ କାଟି କରି। ଇଆଡ଼େ ଆମର୍ ଇଣ୍ଡକ୍ସନ୍, ସିଆଡ଼େ ଆମର୍ ଲାଇନ୍ ବୋର୍ଡ଼, ସୁଇଚ୍ ଅନ୍ ନାଇଁ ହେବାର୍, ଏଟା ସୁଇଚ୍ ଅନ୍ କରାହଉଛେ। ଆରୁ ଇଟା ଏବେ ଫ୍ରାଏ କରାହେବା, ଫ୍ରାଏ କରାହେଲା ପରେ ଖାଏମୁ ଆମେ। ଆର୍ ଆମର୍ ଭିଡ଼ିଓକେ ଦେଖୁନ୍ ଭଲ୍ ଭାବେ, ଚ୍ୟାନେଲ୍କେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦଉନ୍, ନୂଆ ନୂଆ ଭିଡ଼ିଓ ଦେଖବାକେ ପାଇବେ। ତେଲ୍ ଗରମ ହେଇଗଲା, ଆର୍ ଇହାଦେ ପିଆଜ ଛଡ଼ା ହଉଛେ। ବୁଆ ଗୋ, ତେଲ୍ ଛିତ୍ରି ଗଲାନ। ପିଆଜ ପଡ଼ବା ଇହାଦେନ୍। ପିଆଜକେ ଏଟା ଭଜା ହଉଛେ ତେଲେ ଆରାମସେ। ପିଆଜ ହେଇ ଆସଲାନ ଏଟା। ଆମର୍ ପିଆଜ ତାହେଲେ ଆଜ୍ଞା ମାନେ ରେଡ଼ି ହେଇଗଲାନ। ତାର୍ ପଛେ ଇହାଦେନ୍ ଛଡ଼ା ହେବା। ଅଦା ଲେସୁନ୍ ପେଷ୍ଟ ଦିଆ ହେବା। ଏବେ ଇହାଦେନ୍ ଅଦା ଲେସୁନ୍ ପେଷ୍ଟ ପଡ଼ବା। ଟିକେ ମସଲା କଷିକରି ଚଟନି ଭଲିଆ ମାଂସକେ କରାହେବା। ତାର୍ ପଛେ ଗିନେ ଦୁଇ ଗିନା ବାହାର କରି କରି ଚାଖନା କର୍ମୁ ହେଲା। ଆପଣମାନେ ବି ଦେଖିବେ ଆରୁ କମେଣ୍ଟରେ ଜନାବେ ଟେଷ୍ଟ କେନ୍ତା ଥିଲା, ନାଇଁ ଖାଇଲେ ବି ହେଲା। ଦେଖୁନ୍, ଅଦା ଲେସୁନ୍ ପେଷ୍ଟ ପଡ଼ଲା ହେଟା। ଦାଁତ ଦୁତି ମୁଇଁ ଲିସି ସାରିନିନ ଖାଇବାର୍ ଲାଗି। ସବସ୍କ୍ରାଇବ୍ କରବ ହେଲା, ଭଲସେ ସବସ୍କ୍ରାଇବ୍ କରବ, ନୂଆ ନୂଆ ଭିଡ଼ିଓ ଦେଖବ। ସବସ୍କ୍ରାଇବ୍ ସବେ କରବ ହେଲା। ଚକୁ କେନ୍ତା କରି ଦେଖୁଛନ୍, ଏଠି ମାଂସ କାଟସୁଁ, ମାଂସ ଶିକାର। ଏଟା ଆମର୍ ଅଦା ଲେସୁନ୍ ପେଷ୍ଟ। ତାପରେ ଇହାଦେ ମିର୍ଚା ପଡ଼ିଗଲା, କଞ୍ଚା ମିର୍ଚା। ନୁନ୍ ଦେଇ ସାରଲା ପରେ ଏଟା ଟିକେ ଘାଣ୍ଟା ଘାଣ୍ଟି ଚାଲିଛେ। ତାହେଲେ ଆଜ୍ଞା, ଆମର୍ ଚିକେନ୍ ଆଜ୍ ଇଟା ରେଡ଼ି ହେଇଗଲା ଇହାଛେନ୍ ବର୍ତ୍ତମାନ। ଇହାଛେନ୍ ଆମେ ଛାଡ଼ିଦେମା ଟିକେ ଧନିଆ ପତର୍। ଧନିଆ ପତର୍ ଟିକେ ପକାଲେ ତାର୍ ଗୁଟେ ମଜା, କ୍ୱାଲିଟି ଅଲଗା ଆସି। ଆର୍ ସ୍ପେଶାଲ୍ ହିସାବରେ ରେଡ଼ି ହେଇଗଲା ଆମର୍ ଦେଶୀ କୁକୁଡ଼ା ଚିକେନ୍, ଦେଶୀ ଚିକେନ୍। ଆମର୍ ସବୁ ରେଡ଼ି ହେଇଯାଇଛେ, ଦେଖୁନ୍। ଇଆଡ଼େ ଅଛେ ବିରିୟାନୀ, ଇଟା ବିରିୟାନୀ, ଇଆଡ଼େ ଦେଶୀ ଚିକେନ୍। ତ ବିରିୟାନୀ ସାଙ୍ଗେ ଆମେ ଆଜି ମଜା ନେମୁ ଦେଶୀ ଚିକେନ୍। କେନ୍ତା ଲାଗୁଛେ ଟିକେ ଟେଷ୍ଟ କର୍ମା। ଏକ ନମ୍ବର ଅଛେ। ତାର୍ ସାଙ୍ଗେ ଅଣ୍ଡା। ବହୁତ ବହୁତ ପୁରା ମଜା ଲାଗୁଛେ। ଏଟା ଦମ୍ ବିରିୟାନୀ, ଦମ୍ ବିରିୟାନୀ, ଦେଶୀ ଚିକେନ୍, ଏକ ନମ୍ବର ଲାଗୁଛେ। ଆର୍ ଟିକେ ଖାଇ ଦଉଛେ। ଦେଖିଲେ ଆମେ କେନ୍ତା ମଜାଦାର ଖାନା ମାନେ ଖାଉଛୁଁ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର ଦୀପ ବ୍ଲଗ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ଆର୍ ଆମକୁ ଏନ୍ତା ଢେର୍ ସାରା ପ୍ୟାର ଦେବେ। ମିଲମା କିଛି ନୂଆ ଗୁଟେ ମଜାଦାର ଭିଡ଼ିଓରେ। ସେତେବେଲେ ତକ୍ ଭଲସେ ଥିବେ। ବାଏ।